ବନଛୋର ପରିବାର ତରଫରୁ ହ୍ୟାପି ଦିୱାଲୀ। କାଇଁ କହିଲା ହ୍ୟାପି ଦିୱାଲୀ ବୋଲ। ହ୍ୟାପି ଦିୱାଲୀ ଦୋସ୍ତ। Happy Diwali. Happy Diwali. Happy Diwali. କାଁ କହୁଛ ଭାଇ, ମୁରୁଖ ଜିଭ୍ କେ କାଁ ଲପ ଲପ ହଉଛ? ହ୍ୟାପି ଦିୱାଲୀ ବୋଲ ତ ବାବୁ। ହ୍ୟାପି ଦିୱାଲୀ। ହାଏ ଗାଇସ୍, ଜୟ ମା ସମଲେଇ, ଜୟ ଜଗନ୍ନାଥ। ଆଉ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ କି ସଭେ ଭଲସେ ଥିବେ ଆଉ ଆମେ ବି ବହୁତ ଭଲସେ ଅଛୁନ୍ କହୁନ୍ ତ। ଆଉ ଦିୱାଲୀର ଆପଣମାନଙ୍କୁ ବହୁତ ବହୁତ ସାରା ଶୁଭକାମନା ଆଉ ବହୁତ ବହୁତ thank you. ମତେ ପୁରା ଦିୱାଲୀ ଗିଫ୍ଟ ମିତାର ଲାଗିଗଲା, କାଏଁ ଆଜି ଦିନକେ ମୋର୍ 50ଟା ସବସ୍କ୍ରାଇବର ବଢ଼ିଗଲେ ଫିର୍ ସେ। ଆଉ ଇଟା କିନି ମୁଇଁ ସକାଲୁ ଗାଧି ପାଧି କରି ଆସ୍ଲି ଆଉ ଇଟା କପଡ଼ା ଲତା ଟିକେ ଶୁଖି ନେସି କହିଲି କହୁନ୍ ତ। ଆଉ ଆଜି ହେବାଟା ମୋର୍ ଛୁଟି ଏ, ସ୍କୁଲ ତ ଜାନିଥିବେ ଦିୱାଲୀ ଲାଗି ଛୁଟି ଏ। ଆଉ ତାପନେ ବିଲେ ଆଜିର୍ କାମ୍ ନାଇଁ ଯାଇ, ଲେକିନ୍ ଫିର୍ ବି କିନି, ଘରେ ମୋର୍ କାମ୍ ଟିକେ ଅଛି କହୁନ୍ ତ, ସବୁ ଘର୍ ଦୁଆର୍ ଟିକେ କିନି ମାଏଟ୍ ଲିପା ଲୁପି କରମି କହୁନ୍ ତ। ପଛେ ଫେର୍ କିନି ଘାଟେ କିଥନି ଭିଡ଼୍ ହେଇଯାଏସନ୍ ବେଲେ ହେଥିର୍ ଲାଗି ସକାଲୁ ଗାଧି କରି ପଲେଇ ଆସି କହେଲି। ଆଉ ଇଟା ଗାଧି କରି ପଲେଇ ଆସ୍ଲି। ଆଉ ଇଟା ଦେଖିପାରୁଥିବେ, ସକାଲର୍ 5:30 ହେଲାନ ଆଉ କେତେ ଅନ୍ଧାର୍ ଅଛି। ତେଲ୍ ଫିର୍ ବି ମୁଇଁ ଆଜି ବଡ଼େ ପୂର୍ବରୁ ଉଠିଥିଲି କହୁନ୍ ତ, ବାକି ଦିନ ତ ନାସ୍ତା ଟିକେ ବନେଇ ନାଇଁ ପାରେ ରନ୍ଧା ବଢ଼ା ଲାଗି, ବେଲେ ଆଜି କାଣା ଟିକେ ଖାଇବାର୍ ଲାଗି ବନାମି ବୋଲିକରି। ଆଉ ଇଟା ଚାହା ବସେଇଛେଁ ପହେଲାରୁ, ଇଟା ଜଲବାର୍ ନାଇଁ ପହେଲାରୁ, ଫୁକି ଫୁକି ଅଥା। ଆଉ ତ ଆଜିର୍ ବନାମି କିନି ଚୁଡ଼ା ଉପମା କହୁନ୍ ତ। ସେଦିନ ଆନିଥିଲି ଘରୁ ବେଲେ, ସୋର୍ କଲି ବେଲେ କିନି ହେଟା ଟିକେ ଘାଣ୍ଟସି କରସି କହେଲି କହୁନ୍ ତ। ଆଉ ଦେଖିପାରୁଥିବେ ପୁରା କେତେ ବୁତରେଇ ନେଇଛେ ବୁତରାଲା ସୁରଜ୍। ଆଉ କିନି ଦେଖୁନ୍, ଦିୱାଲୀ ସରିଗଲାନ, ମୁଇଁ ଭଏସ୍ ଓଭର୍ ଦଉଛେ, ଫେର୍ ବି କେତେ ଢୋ ଢା ଢୋ ଢା ଫୁଟୁଛେ। ଆଉ କିନି ଏଖେନ୍ ପାଏନ୍ ଟିକେ ଦେଇନେଲି, ଆଲୁ ଉଲି, ଯେନ୍ଟା ଲିସିଙ୍ଗା ପତର୍, ଅଏଲ୍, ତାର୍ ମାନେ ମୁଗଫଲି ଯେନ୍ ଯେନ୍ଟା ଭାଜବାର୍ କଥା ଭାଜି ନେଲି। ଆର୍ ତାର୍ ପରେ ଇଟା ଦେଇ ନଉଛେଁ କହୁନ୍ ତ ଚୁଡ଼ା, ପାଏନ୍ ଟିକେ ଦେଇ ନେଇଛେଁ, ସେନ୍ତା ନାଇଁ ତ ସୁଖା ହେଲା କିନି ଲଟକି ଯିବା ଖାଏ ଖାଏ ବୋଲିକରି କହୁନ୍ ତ। ଆଉ ଚୁଡ଼ା ଉପମା ଏଟା ହେଇସାରିଲା କି କିନି ଇଟା ଭାତ୍ ପାଏନ୍ ବସେଇ ନେଇଛେଁ କହୁନ୍ ତ। କାଏଁ ହେଲେ କହେମି କେଁ, ଜୁଏଲ୍ ଲିଭେଇ ନେଲେ ଆଉ କିନି ନାଇଁ ଜଲେ, ପୁରା ଜାଲିବାର ଫିର୍ ବେଲେ ଲାଗିଯାଏସି ବେଲେ ହେଥିର୍ ଲାଗି ଭାତ୍ ବସେଇ ନେସି ବେଲି। ଆର୍ ଇଟା କିନି ମତେ ଟିକେ ଥିର୍ ନାଇଁ ଛାଡ଼ଲା ମିତା ଲାଗଲା ବେଲେ କିନି ଫେର୍ ପାଏନ୍ ଟିକେ ଦେଇକରି କିନି ଭାତ୍କେ ବସେଇ ନେଇଛେଁ କହୁନ୍ ତ। ଆଉ ଇଟା କିନି ମୁଇଁ କୁଲୁଥ୍ ଦାଏଲ୍ ଟିକେ ବସେଇଛେଁ, ଆଜି କୁଲୁଥ୍ ଦାଏଲ୍ ଖାଇବାର୍କେ ମନ୍ ଲାଗଲା ବେଲେ କୁଲୁଥ୍ ଦାଏଲ୍ ଟିକେ ରାନ୍ଧି ନେସି ବେଲି। ଇଟା କିନି ମୁଇଁ ପ୍ରେସର୍ରେ ସିଟି ମାରି ନେଇଛେଁ, ଆର୍ ଇତୁନ୍ ଫେର୍ କିନି ଚାଉଲ୍ ଗୁଣ୍ଡ ଦେଇକରି କିନି ରାନ୍ଧ୍ମି କହୁନ୍ ତ। ଇନୁ ହେନ୍ତା ରାନ୍ଧ୍ଲେ ପସନ୍ଦ କରସନ୍, ତାପନେ ଆମେ ସାଧା ରାନ୍ଧିନେସୁଁ କହୁନ୍ ତ, ସେ ସେମି ସୁମା, ବାଇଗନ୍ ବଉନି, ପାତଲ୍ଘଣ୍ଟା ଦେଇକରି। ଲେକିନ୍ ଇନୁ ଚାଉଲ୍ ଟିକେ ଦେଲେ ବାଟ୍ଲାଟା ଭଲ୍ ଲାଗ୍ସି ବୋଲ୍ସନ୍ ଆର୍ କହେସନ୍ ବେଲେ ହେନ୍ତା ରାନ୍ଧ୍ମି ତାକର୍ ପସନ୍ଦ ହିସାବେ ଏଖା। ଆଉ ଇଟା ତ ଆଜି ଗାଧି କରି ଆସ୍ଲି ଆଉ ଇଟା ନାସ୍ତା କରିଛେଁ ତ, ବାକି ଦିନ ତ ସ୍କୁଲ ଯିବା ହେଲେ ଏନ୍ତେ ଅଗାଧୁଆ ଖାଇନେସି ବଏଲ୍ସି। ଆଉ ଆଜି ଗାଧି କରି ଆଇଲି କି ଇଟା ଖୁଆ ପିଆ କଲି। ଆଉ ଇଟା ରାନ୍ଧି ରୁନ୍ଧା ସାଏଲି। ଆଉ ଇଟା ଦେଖ, ମାଜି ଘଷି ନଉଛେଁ କଲାଟା ବେଲେ କିନି ଏତେ ପୁରା କେଚକେଚା ହେଇଯାଏସି ଯେ କାଁ କହେମି। କଲା ହେଇଗଲେ କିନି ଘାଟ୍କେ ବିଲ ନେଇଯାଏସି କହୁନ୍ ତ ଖୁରିକିନା। ସେ କଲା ବିଲ ଠିକ୍ ସେ ଛାଡ଼ବାର୍ କିନି କପଡ଼ା ଲତା କାଚବାର୍ ଲାଗି ଯେନ୍ ହାତେ କଲା ସେ ଗାର୍ ଗାର୍ ହେଇଥିସି କିନି ମୋର୍ ହାତ୍ ବେଲେ କିନି ସେଥୁନ୍ ରହିଯାଏସି ଏଖା କଲାଟା ମାନେ ବେଲେ କିନି ଠିକ୍ ଯିବା ବଲସି ଆଉ କିନି ଧରିକରି ପଲେଇ ଯାଏସି କହୁନ୍ ତ, ହେଥିର୍ ଲାଗି ପଛେ ଗାଧି ଯାଏସି। ଆଉ ଇଟା କିନି ମଜା ଘସା କରିନେଲିନ। ଆର୍ ଆଜି କିନି ମୁଇଁ ଗ୍ୟାସ୍, ଇଟା ଗ୍ୟାସ୍ କହୁଛେଁ, ଚୁହ୍ଲି ଇଟା ପ୍ରେସର୍ କୁକର୍ ବସେଇ ନେଇଥିଲି ଯେ କହ ନାଇଁନ, ପୁରା କଲା ଟିର୍ ଟିର୍ ହେଇଯାଇଥିଲା। ଇଟା ହେଥିର୍ ଲାଗି କିନି କେଚକେଚା ଜହ ହେଇଯାଏସି ଚୁହ୍ଲି ବସେଇ ନେଲେ। ବେଲେ ମୁଇଁ ପ୍ରେସର୍ କୁକର୍ କେ କେବେ ଚୁହ୍ଲି ନାଇଁ ବସେଁ, ଇନୁ ବସେଇ ନେସି କହୁନ୍ ତ, ଗ୍ୟାସ୍ ନୁ ରାନ୍ଧସି, ଯେନ୍ଟା ବେଲେ ସିଝାବାର୍ ଥିସି ସିଝେଇ ନେସି। ଆଉ ଆଜି କିନି ଦାଲି ମୁଇଁ ଜହ ପାଏନ୍ ଟିକେ ଦେଇନେଇଥିଲି ବେଲେ ଆଉ ଟିକେ କହ ନାଇଁନ ବତର୍ ହେଇଗଲା ପ୍ରେସର୍ କୁକର୍ କେ, ସବୁ ଆଡ଼େ ପୁରା କେଚକେଚା ହେଇଯାଇଥିଲା, ଦାଏଲ୍ ଉଛଲି ଯାଇଥିଲା ଯେ। ଏଇଟା ଧୁଇ ଧୁଆ ନେଲି। ଆଉ ଯୋଉ ବାକି କାମ୍ ଟିକେ କର୍ମା। ଦେଖୁନ୍ ମୋର୍ ଗଡରେଜ୍ର ଅବସ୍ଥା, ମୁଇଁ କେନ୍ତା କରି କରି କପଡ଼ା ଲତା ସବୁ ପକେଇଛେଁ ଯେ, ସବୁ ଥୁଇ ନେଇଛେଁ ବୁଡ଼ି ବୁଡ଼ି କରି। ବେଲେ ଆଜି ଭାବଲି କି ଇଟା ସବୁ ଟିକେ ଥାବେ ଥାବେ ରଖ୍ସି ବୋଲିକରି। ମୁଇଁ କାଁ ହଉଥିଲା କହେମି କି ମୋର୍ ଟ୍ରଲି ବ୍ୟାଗ୍ଟା ହିଲିପାଲି ନୁ ଛାଡ଼ି ଯାଇଛେ। ବେଲେ ନାଇଁ ତ ସେ ଟ୍ରଲି ବ୍ୟାଗ୍ ଥିଲା ବେଲେ କିନି ଯେନ୍ଟା ବେଶୀ ମୁଇଁ ତାର୍ମାନେ ୟୁଜ୍ ନାଇଁ କରେ, ସେଟାକେ ସେ ଟ୍ରଲି ବ୍ୟାଗ୍ରେ ଭର୍ତ୍ତି କରି କିନି ଥୁଇ ନଉଥାଏଁ ବେଲେ କିନି ଜହ ଇଆଡ଼େ ସିଆଡ଼େ ନାଇଁ ହୁଏ କପଡ଼ା ଲତା ତାର୍ ମାନେ କହୁନ୍ ତ। 100 ଟଙ୍କା ପାଇଲି, ଥୁଇ ନେଇଥିଲି କେଭୁ ଯେ ମୋର୍ ସୋର୍ ନାଇଁ। ବେଲେ ଇହାଛେନ୍ ଏଟା ସଫା କଲି ବେଲେ କିନି ଦେଖଲି କହୁନ୍ ତ। ଏଇଟା ସବୁ ଅଲଗା ଅଲଗି କରସି, ସବୁକେ ଫେର୍ ଚାପି ଥୁଇମି କହୁନ୍ ତ। ସତ୍ କହେବାର୍ କେ ଗଲେ କିନି ମୁଇଁ ଜହ ଇଆଡ଼େ ସିଆଡ଼େ କରି କରି ଥୁଇ ନେସି କହୁନ୍ ତ, ଘିଚି ଘୁଚା କରି ଥୁଇ ନେସି, ପଛେକା ଥୁଇମି ନ ବଲସି ଆର୍ କହେସି। ଆଉ ହେଥିର୍ ଲାଗି କିନି ମୁଇଁ ଆଜି ଭାବୁଛେଁ କି କିନି ସବୁ ଗୁଟେ ଗୁଟେ ପାର୍ଟ କରି କରି ତାର୍ ମାନେ ଫେନ୍ସି ଗୁଟେ ଠାନେ ରଖ୍ମି, ଆଉ ଏନ୍ତା ସିଫନ୍ ଟାଇପ୍ର ଗୁଟେ ଠାନେ ରଖ୍ମି, ଆଉ କିନି କପଟା ମାନଙ୍କୁ ଗୁଟେ ଠାନେ ରଖ୍ମି ବୋଲିକରି କିନି ପୁରା ଅଲଗା ଅଲଗା କରିନେଇଛେଁ। ଆଉ ପୁରା ଉପରେ କିନି ତାକର୍ କପଡ଼ା ଲତା ସବୁ ଥୁଇମି। ନାଇଁ ତ କାଏଁ ହେସି କି ବାକି ଦିନ ମୋର୍ ସାଙ୍ଗେ ରଖିନେଇଥିସି ବେଲେ ହେଥିର୍ ଲାଗି ତ ତାକର୍ଟା ଯେନ୍ ବାହାର୍ କରାସି କିନି ଘିଚି ଉଲ୍ଚି କରି ଥୁଇ ନେଇଥିସି ନ। ଆଉ ହେଥିର୍ ଲାଗି କିନି ଇଟା ଦେଖୁନ୍, ସବୁ ସିଫନ୍ ଶାଢ଼ୀ ମାନଙ୍କୁ କିନି ଇଟା ଗୁଟେ ଠାନେ କରୁଛେଁ ଆର୍ ଥୁଉଛେଁ। ମତେ ଇ ଶାଢ଼ୀ ବହୁତ୍ ଭଲ୍ ଲାଗ୍ସି, ମୋର୍ ମାଇଁ ଘରେ ଦେଇଥିଲେ। ଇ ଶାଢ଼ୀ ଭାଇ ଜିତିଆ କରିଥିଲି ବେଲେ ପହେଲା ଥର। ଆଉ ବାକି ଏତେ ହେଭି ଅଛେ ଯେ ମୁଇଁ ପିନ୍ଧି ନାଇଁ ପାରେ, ଉଡ଼େଇ ନେସି ମତେ, ବୁଢ଼ୀ ଲୋକ୍ ଆଏ ବୋଲିକରି। ଆଉ ଇଟା ଦେଖ କିନି, କପଟା ମାନଙ୍କୁ ସବୁ କିନି ଚଉତି ଚଉତା କରି ଥୁଇ ନେଇଛେଁ। ଇଟା ହଉଛେ କିନି ମୋର୍ ବିହାର କପଟା ଏ, ମତେ ବିହା ବେଲେ ଇ କପଟା ଦେଇଥିଲେ ଦେଖୁନ୍। ଆଉ ଇଟା କିନି ଥୁଇ ନେଇଛେଁ, ଏଇଟା ବ୍ୟାଗ୍ ମାନକେ ଭର୍ତ୍ତି ନେଇଥିଲେ, ହେଥିର୍ ଲାଗି ମୁଇଁ ସୋର୍ ନାଇଁ ପାଏଁ କୁହନ୍ ତ, କେନ୍ ବ୍ୟାଗ୍ରେ କେନ୍ଟା ଥୁଇଛେଁ ବୋଲିକରି କିନି ସବୁ ଘିଚବାର୍ କେ ପଡ଼୍ସି ମତେ। ହେଥିର୍ ଲାଗି କିନି ଇ ବ୍ୟାଗ୍ ମାନଙ୍କୁ ଆଜି ଅଲଗେଇ ନଉଛେଁ, ଆଉ ସୋଜ୍ ତାର୍ ମାନେ କପଟା କେ ଥୁଇ ନଉଛେଁ ଥାବେ ଥାବେ କୁହନ୍ ତ। ଆଉ ଅଧା କିନି କପଟା କୁ ହେଙ୍ଗର୍ରେ ଉଲେଇ ନେଇଛେଁ, ଆଉ ଅଧାକେ କିନି ଇଟା ସୋଜ୍ ଥୁଇ ନେଉଛେଁ କହୁନ୍ ତ। ଆଉ ଇଟା ମୋର୍ ଗଜରା ଏ ବିହାର ବେଲର୍, ଆଉ କିନି ଇଟା ଗୁଟେ କାଣା କାଣା କହେସନ୍, ସେ ଝାଲେର୍ ଘରେ ବାଟେ ଯେନ୍ ଲଗାସନ୍ ନାଇଁ କେଁ, ହେନ୍ତାଟା। ତ ସବୁକେ ଥୁଇ ନେଲିନ। ଆର୍ ଇଟା କିନି ମୁଇଁ ଯେନ୍ ଯାତ୍ରା ନାଇଁ କେଁ, ଜୁଗାର୍ ଯାତ୍ରାର ଦେଖିଥିଲି ଭିଡିଓ, ହେଟା ହେନ୍ତା ହେନୁ ଘିନିଥିଲି। ଆଉ ଦେଖୁନ୍ କେନ୍ତା ଥିଲା, ଆର୍ ଇହାଚେନ୍ ଇଟା କେନ୍ତା ରଖ୍ଲି। ଇହାଚେନ୍ ଟିକେ ଟିକେ ଥାବେ ଅଛେ, ଦେଖୁନ୍ ଏନ୍ତା ଥାବେ ଆର୍ କେତେ ଦିନ୍ ରହେବା ଯେ କୁହନ୍ ତ। ଆଉ ଦେଖୁନ୍, ମୁଇଁ ଦେର୍ ଆନ୍ଲି ଆଉ ତତାଲି ଖାଏବାର୍ ଲାଗି ବେଲେ ପୁରା ପୁଡ଼େଇ ନେଇଛେଁ। ପୁରା ବେକାର୍ ହେଇଗଲା ମୋର୍ ରାନ୍ଧବାର୍ ଆଜି। ଆଉ କିନି ଇଟା ମ୍ୟାଟ୍ ଟିକେ ଠିକ୍ ଲେଉଥିଲି କି ତାମାନେ ଖାଇ ପଲେଇ ଆସିଲି ବେଲେ କିନି ଆଉ ନାଇଁ ଲିଆଲିନ। ବାଦଲ୍ ବାଦଲ୍ ବିଲ ମୁଇଁ ତାର୍ କଲା ବେଲେ କିନି ଭାବ୍ଲି ଥାଉ, ଯଦି ଫେର୍ ପାଏନ୍ ବର୍ଷି ନେବା ବେଲେ କିନି ଲିଆବାଟା ବେକାର୍ ହେଇଯିବା ବେଲି। କାଏଁ ହେଲେ କହେମି କେଁ, ଗଲା ଥର ମୁଇଁ ଏନ୍ତା ପୁରା ଲିପିଥିଲି ଇଟା, ଆଉ ପୁରା ଯୋଉ ପାଏନ୍ ବର୍ଷି ନେଲା ଯେ କିନି ସବୁ ଧୁଇ ହେଇକରି ପଲେଇଗଲା ପାଲକ ବେଲେ ଟିକେ। ଆଉ ଇଟା ଦେଖୁନ୍, ବେଲୁ ବେଲ୍ ହେଲା କି କିନି ମୁଇଁ ବାହାରଲି ବଜାର୍ କରି ଯିବାର୍ କେ ଦୁକାନ୍ କେ କୁହନ୍ ତ। ବଜାର୍ ବେଲେ ଏନ୍ତା ଆଜି ବଜାର୍ ନାଇଁ ବସେ, କାଏଲ୍କା ତ ବସିଥିଲା। ଆଉ ଏଟା କିନି ସେ ଦୀପ ଦୁପା କାଣା ଘିନି ଘୁନା କରି ଆନସି ବୋଇଲି ଆଉ ଦୁକାନ୍ କେ ଗଲି। କାଣା ମୁରହି ମୁରା ବିଲ କିନି ସରି ଯାଇଥିଲା ନ କୁହନ୍ ତ, ବେଲେ ହେଥିର୍ ଲାଗି। ଆଉ ଇଟା କିନି ଦେଖୁନ୍, ଆସ୍ଲେ ନ ଆମନ୍ ନନି, ଯେଉଁ ଦୀପ ସଜାମା ବୋଲଛନ୍ ଆଉ କହୁଛନ୍। ତ ଇଟା କେଁ ତେଲ୍ ହେଇଦେବା ଭାବି ଦେଖୁନ୍ ତ, ଆଉ ମତେ କମେଣ୍ଟ କରି କରି କହେବେ। ମୁଇଁ କହି ନଉଛେଁ ଫିର୍ ବି, ଇଟା ହଉଛେ ଡୁରି ତେଲ୍। କହେସନ୍ କି ଡୁରି ତେଲ୍ ନୁ କିନି ପୂଜା କଲେ ବେଲେ ଚଲସି ଯେ, ସେ ମହାପ୍ରଭୁଙ୍କର୍ ନୁ କିନି କେଘିର ଦୀପ ଜାଲିଛୁ କହୁନ୍ ତ, ବାକି ଇଟା ବାହାର୍ ସାଇଡ୍ ସବୁଆଡ଼େ କିନି ଡୁରି ତେଲ୍ ଅଛି ବେଲେ କିନି ଡୁରି ତେଲ୍ର ଦୀପ ଜାଲି ନେସୁଁ ବୋଲିକରି ଭାବ୍ଲି। ଆଉ ଇଟା ଡୁରି ତେଲ୍ ଦେଖୁଛେଁ, ଆଉ ନୁନି କେ କହୁଛେଁ କି କିନି କ୍ୟାମେରା ଦେଖ ତ ଦିଶୁଛି କି ନି ଆମକୁ। କାଏଁସି କି ବହୁତ୍ ଟାଇମ୍ ଏନ୍ତା ଭିଡିଓ ମୁଇଁ ବନାସି, ଲେକିନ୍ କିନି ମୋର୍ ଖାଲି ଅଧା ନ ଆଉଥିସି ବେଲେ ମୁଇଁ ସେଟା ଭିଡିଓ ମାନେ ନାଇଁ ଦିଏନ। ହେଥିର୍ ଲାଗି ଟିକେ ଦେଖିନିଅ ତ ନିନି ବୋଇଲି, ଆଉ ଇଟା କହିଛେଁ। ଆଉ କିନି ଇଟା ଦେଖ, ଦୁହି ମା ଝି କିନି ଦୀପ ଦୁପା ସଜେଇ ନେଲୁନ। ମୋର୍ ଡୁରି ତେଲ୍ ଦେଖ, ପୁରା ଗେଘି ମିତା ଦିଶୁଛି, ଆଉ ହେନ୍ତା ଲେଖେ ଲାଗୁଛି। ଆଉ ଇଟା କିନି ପାଞ୍ଚଟା କି କେତେଟା ଡୁରି ତେଲ୍ ଖାଲି ଦେଇଛେଁ କହୁନ, ଆଉ ବାକି ତେଲ୍ର ଇଟା ଦୀପ ଜାଲମୁ। ଆଉ ତାପରେ ଇଟା ଆସ୍ଲେ କି ନି, କାଣା ଆନିଛନ୍, ସେଇଟା ଫଟକା ଫୁଟକି, ଝିରଝିରି, ଝୁରଝୁରା, କୁପି କୁପା ବେଲେ କିନି ଆମ ନୁନିର୍ ଔଷଧ କାଣା ଦେଖବ ସେଟା ଦେଖି ପାଇଲି କି, ଖେଲମି ବୋଲିକରି। ସକାଲୁ ସେ ହେଲାନ କହୁଥିଲେ ଯେ କିନି ନାଇଁ ଘିନ୍ନୁ, ନାଇଁ ଘିନ୍ନୁ ବୋଲୁଥିଲେ ବେଲେ ରୁଷୁଥିଲେ ପାଲକ ବୋଲେ ଇଟା ଆନି ନେଇଛନ୍ ତାପରେ। ଆଉ ଆମେ ବେଲେ ଏଇଟା ସଜଭଜ ସବୁ କରି ସାରିଲୁ କହୁନ୍ ତ, ଏତକର ଯୋଉ ଦୀପ ଦୁପି ଜାଲି ନେମା ସବୁଆଡ଼େ। ଆଉ ଏଇଟା ତାପରେ ବେଲେ ହେଲ୍ପ କରି ଲାଗଲେ ପାଲକ ଜାଲବାର୍ କି। ଆଉ ଇଟା କିନି ସବୁ ମହାପ୍ରଭୁ ଘରନ କିନି ଦୀପ ବାହାର କରାସୁଁ କହୁଥିନ୍, ହେନୁ ହିଁ ଜାଲି କରି ସବୁଆଡ଼େ ଥୁଇସୁଁ। ବାକି ଇଟା କିନି ଆମର୍ ବାବୁ ସେ ଲେସୁନ୍ ଫଟକା ଆନି ନେଇଥିଲେ ତାକର୍ ଲାଗି ବେଲେ କିନି, ସେ ବାବୁ ମାଗଲେ, "ଆ ଦେବୁ ଆ, ଦେବୁ ଆ" ବୋଇଲେ ବେଲେ ହେଟା ଧରିକରି ଫିର୍ ପଲେଇ ଆସିଲେ। ତାକୁ ଏଟା ଲେସୁନ୍ ଫଟକା ଦେଲି ବେଲେ ଫଟଉଛନ୍ ପାଲକ। ଆଉ ଏଟା କିନି ସବୁବେଲେ ଥୁଇ ନେଇଛେଁ ବେଲେ ଇ ଘରୁ ବାହାରଲି ବେଲେ କିନି ପହେଲାରୁ ଇନ ଦୀପଟା ଏଟା ପହେଲା ଥୁଇ ନଉଛେଁ। ଆଉ ବାରିଆଡ଼େ ତୁଲସୀ ଚଉରାନୁ ସବୁନୁ ଥୁଇତେଲ୍ ଯିମି ତାପରେ। ଆମର୍ ଦିୱାଲୀ ତ ବହୁତ ଭଲସେ ଗଲା ଫ୍ରେଣ୍ଡସ୍, ଆଉ ଆଶା କରୁଛେଁ କି ଆପଣମାନଙ୍କର ଦିୱାଲୀ ବିଲ ବହୁତ ଭଲସେ କଟିଥିବା, ବହୁତ ସାରା ଆପଣମାନେ ଏନ୍ଜୟ କରିଥିବେ। ତ ହଁ, ଫଟା, ଫଟା, ଫଟା। ସରିଗଲା? ସରିଗଲା ସବୁ ତ। ନିନିକେ ଦେଇନେଲ। କେନ୍ତା ଡୋଟା ଡୋଟା କେ ଫୁଟେଇ ନେଲି। ଆମକୁ ବନଛୋର ପରିବାର ତରଫରୁ ହ୍ୟାପି ଦିୱାଲୀ। କାଇଛି କହେଲା? ହ୍ୟାପି ଦିୱାଲୀ ବୋଲବୁ? ହ୍ୟାପି ଦିୱାଲୀ ଦୋସ୍ତ। ହ୍ୟାପି ଦିୱାଲୀ। ହ୍ୟାପି ଦିୱାଲୀ। ହ୍ୟାପି ଦିୱାଲୀ। କାଁ କହୁଛ ଭାଇ? ମୁରୁଖ ଜିଭ୍ କେ କାଁ ଲପ ଲପ ହଉଛ? ବାହାର ଚିକିନି ଜୁଜେ ଦେଖ ଏଇ ଦୁଇ ଲୋକ। ଇ ବୁଆ। କାଁ କରବେ ରେ ବାବୁ ମାନେ? ବାଟି ଆନବେ। ହ୍ୟାପି ଦିୱାଲୀ। ବିଲେଇ ନାନୀ, ବିଲେଇ ନାନୀ, କୁଆଡ଼େ ଯାଉଛ? ବିଲେଇ ନାନୀ, ବିଲେଇ ନାନୀ, କୁଆଡ଼େ ଯାଉଛ? ଇ ଭାଇ ଯେ, ହ୍ୟାପି ଦିୱାଲୀ ବୋଲେ ବାବୁ। ଦିୱାଲୀ। ହ୍ୟାପି ଦିୱାଲୀ, ହଁ। Wish you happy Diwali. Happy Diwali.